ଦର୍ଶକ ବନ୍ଧୁ, ଜୁହାର। ମୁଇଁ ଆପଣମାନଙ୍କର ଆଦରର ଦଣ୍ଡ ଶିରୋମଣି ଦଣ୍ଡ ଗୌରବ ସାନନ୍ଦ ଶିକା। ଆଜି ତ ଆମେ ନାଚଲୁ ଦାବଜୁରି, ଆର୍ ଆଜି ଯାଉଛୁ, ଆଜ୍ 3 ତାରିଖ, ଖରିଆଡ଼ ପାଖେ। ପୁରା ଖରିଆଡ଼। ପୁରା ଖରିଆଡ଼ ଗାନ୍ଧୀନଗର। ଗାନ୍ଧୀନଗରକେ ଆସବେ। ଏତେ ଆମର ରସମନ୍ଦାକେ ଭଲ ପାଏସନ୍, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ଭଲ ପାଇବାର। ଆପଣମାନେ ଆସୁନ୍, ନିଶ୍ଚୟ ଖରିଆଡ଼ର ଗାନ୍ଧୀନଗରରେ ମଜା କର୍ମା, ମସ୍ତି କର୍ମା, ଜଣ ଭଲ ଲାଗ୍ବା ବୋଲି ମୁଇଁ ଆଶା କରୁଛେଁ। ନିଶ୍ଚୟ ଆସବେ, ଭୁଲବେ ନାଇଁ। ଆମର ମାଲିକ ଦୁଇ ପଦ କହେବେ। ହଉ, ଦର୍ଶକ ବନ୍ଧୁ ନମସ୍କାର। ଆର୍ ଆଜି ଜୟ ମା ପଥେ ଦୁର୍ଗା ରସମନ୍ଦା ମହିଳା ଦଣ୍ଡ ନୃତ୍ୟର ମାଲିକ ମୁଇଁ ରଥି କର୍ଣ୍ଣ। ଆଜି ପ୍ରୋଗ୍ରାମ ଥିଲା ଆମର ସନ୍ତଲା ପାଖେ ଦାବଜୁରି। ଆଜି ପ୍ରୋଗ୍ରାମ ଯାଉଛୁ ଆମେ ରାଜଖଡ଼ିଆର ଗାନ୍ଧୀନଗର ପାଖେ। ଯେତେ ବି ଅଛ ଦର୍ଶକମାନଙ୍କୁ ଆମେ ଅନୁରୋଧ କରୁଛୁ, ଆସବେ, ନାଇଁ ଆଇଲେ ଭଲ ଲାଗ୍ବା କାଏଁ? ନିହାତି, ଆଉ ନିହାତି। ରସମନ୍ଦାର ଦଣ୍ଡପାଟି କେନ୍ତା ଲାଗୁଛେ ଟିକେ ଆପଣମାନେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆରୁ ବିପିନ କୃଷ୍ଣ ଅଫିସିଆଲକେ ନାଇଁ ଭୁଲବେ, ଟିକେ ବନେଇକରି ଟିକେ ସବସ୍କ୍ରାଇବ କରବେ। ସବସ୍କ୍ରାଇବ କରବେ ବି। ଆରେ ଗୁରୁ। ହଉ ଆଜ୍ଞା, ନମସ୍କାର। ଆସବେ। ଆସବେ ଦେଖି ରସମନ୍ଦାର ପାର୍ଟିର ମୁଇଁ ବନ୍ଧା କରରା। ବନ୍ଧା କରରା। ମେନ୍ ଢୁଲିଆ ବେଲେ, ମକ୍ସିର ବେଲେ ତୁମେ ଜାନିଛ ନା, ହଁ, କାଣା କହେଲି। ଠିକ୍ ଅଛେ, ତୁମେ ଦେଖି ଆସୁନ୍ ଆଜ୍ଞା। ନମସ୍କାର। ଠିକ୍। ଆର୍ ଦେଖୁନ୍, ଆମର ଦେଖୁନ୍, ଆମର ଆର୍ଟିଷ୍ଟ ମାନେ, ଆମର ରାଧା। ଗାଡ଼ି ଉପରେ ଚଢ଼ି ଗଲେନ ଆମର ମମତା ରାଧା, ଅନୁବାଣୀ। ଆର୍ ବବଲୁ ଲିସାନ ବାଲା ଦେଖୁଛ, ଡେଞ୍ଜର ଲିସାନ ବାଲା। ସିଆଡ଼େ ଆମର ଖୁଡ଼ଖୁଡ଼ ଅଛନ୍ ବାବା, ବାଲା। ଆଉ ଦର୍ଶକ ବନ୍ଧୁ, ଆଦେ ଆମର ବିପିନ କୃଷ୍ଣ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ବିପିନ। ଆର୍ ଆଜି ଆମେ ତ ନାଚୁଥିଲୁ ଦାବଜୁରି। ଦାବଜୁରି। ଆଜି ବର୍ତ୍ତମାନ ସେନ୍ ଯାଉଛୁ ଏଇଟା ଆମେ ରାଜଖଡ଼ିଆ ଗାନ୍ଧୀନଗର। ରାଜଖଡ଼ିଆର ପାଖେ ଗାନ୍ଧୀନଗରକେ। ତ ପାଖେ ପାଖେ ଯେନ୍ ଦର୍ଶକ ବନ୍ଧୁମାନେ ଅଛନ୍, ଯେନ୍ ମାନେ ଆମର ଇ ଦଣ୍ଡକେ ଭଲ ପାଏସନ୍, ଆସୁନ୍, ପ୍ରୋଗ୍ରାମ ଦେଖମା, ଏନ୍ଜୟ କର୍ମା, ମଜା ମଜଲିସ କର୍ମା, ଆର୍ ପ୍ରୋଗ୍ରାମ ବହୁତ ଭଲ ହେବା। ପ୍ରୋଗ୍ରାମ ତ ଜାନିଛ ବିପିନ ବାବୁ, ଆମର 10 ତାରିଖ ତ ଅଛେ। 10 ତାରିଖ ତ କଣ୍ଟିନ୍ୟୁ ଅଛେ। ପୁରା 27ରୁ 10 ପୁରା ସିରିଏଲ ପ୍ରୋଗ୍ରାମ ଅଛେ। ସେଥିର୍ ଲାଗି ଆର୍ ଗୁଟେ କଥା ଆଜ୍ଞା, ଇ ଲମ୍ବା ପ୍ରୋଗ୍ରାମ ଲାଗି ଆଜ୍ଞା ମାନେ ଯେନ୍ କମେଣ୍ଟ କରୁଛନ୍, ଭିଡିଓ ଛାଡ଼, ଭିଡିଓ ଅପଲୋଡ କର, ନୂଆ ନୂଆ ଭିଡିଓ ଯେନ୍ ଛାଡ଼ ବୋଲୁଛନ୍, ତ ଇ କଣ୍ଟିନ୍ୟୁ ପ୍ରୋଗ୍ରାମ ଲାଗି ନି ସମୟ ନି ମିଲବା। ଦେଖ, ରାତି ସକାଳ ପୁଆ ପ୍ରୋଗ୍ରାମ କରୁଛୁଁ, ଯାଇକି ଫେର୍ ଶୁଇମୁ ବେଲେ କେତେବେଲେ ଆମେ ଆର୍ ଭିଡିଓ ଅପଲୋଡ କରିପାରମୁ? ସେଥିଲାଗି ଦର୍ଶକ ବନ୍ଧୁ ଟିକେ ୱେଟ୍ କରୁନ୍, ଭିଡିଓ ଆରାମସେ ଅପଲୋଡ କରମୁ, ଆପଣଙ୍କର ମନ ପସନ୍ଦର ଭିଡିଓ ମାନେ ଆପଣଙ୍କୁ ଦେମୁ। ବରାବର ନି? ନିହାତି ଭାବେ, ନିହାତି ଭାବେ। ଠିକ୍ ଅଛେ, ଦର୍ଶକ ବନ୍ଧୁ, ଆମର ଏ ଦାବଜୁରିର ଆଜ୍ଞା ମାନଙ୍କୁ ଟିକେ ଦେଖାମା। ପ୍ରୋଗ୍ରାମ କେନ୍ତା ହେଲା କହେବେ ଟିକେ? ଦେଖ, କହ, ଭଲ ଲାଗଲା, ଭଲ। ଭଲ ଲାଗଲା। କହନ୍ ଆଜ୍ଞା, ଟିକେ କେନ୍ତା ଲାଗଲା ଆଜି ପ୍ରୋଗ୍ରାମ? ଆଜିର ପ୍ରୋଗ୍ରାମ ବହୁତ ସୁନ୍ଦର ଲାଗଲା ଆଜ୍ଞା। ଭାଗ୍ୟ ବସନ୍ତକେ ବର୍ଷାର ଲାଗି ଟିକେ ଦୂର ଦୂରାନ୍ତର ଲୋକ ଟିକେ କମ୍ ପସନ୍ଦ। ଆଜ୍ଞା, ଆଜ୍ଞା, ଆଜ୍ଞା। ହେଲେ ବହୁତ ବଢ଼ିଆ। ଆଜ୍ଞା, ଆଜ୍ଞା। ଠିକ୍ ଅଛେ। କହନ୍ ଆଜ୍ଞା, ଦୁଇ ପଦ କହନ୍। ବହୁତ ବହୁତ ଭଲ ଆଜ୍ଞା। ଆମେ ଡାକିଥିନୁ ଆପଣମାନକେ, ଦେଖନୁ ସକାଳ ପୁଆ ବି ବହୁତ ଭଲ ଲାଗଲା ବାହାରୁ। ଆଜ୍ଞା, ଆଜ୍ଞା, ଆଜ୍ଞା। ବର୍ଷାର ଅଭାବ ଲାଗି ଲୋକ ନାଇଁ ଆଇଲେ। ହଏ ଆଜ୍ଞା, ଏଟା ତ ଅଲଗା। ଆଜ୍ଞା, ଆମର ମକ୍ସିର ଢୁଲିଆ କେନ୍ତା କୁଟୁଛନ୍ ଯେ ଟିକେ କହିଦଉନ୍। ବହୁତ ବହୁତ ପୁରା ଚାର୍ମିଂ ଅଛି। ମାନେ ଇ ବରଷରେ ବଜାବାରଟା ଗୁଟେ ବହୁତ ଧନ୍ୟବାଦ, ନାଇଁ? ଧନ୍ୟବାଦ, ଧନ୍ୟବାଦ ଆଜ୍ଞା, ବହୁତ ଭଲ। ଆଜ୍ଞା, ଆଜ୍ଞା। ଆଜି ଆମର ଏ ଭାଇଟା ବହୁତ ବହୁତ ଆମର ଖାନା ପିନା ନେଇକରି ଲାଷ୍ଟ ତକ୍, ସରବାର ତକ୍ ତାଙ୍କର ସବୁ ଆରେଞ୍ଜମେଣ୍ଟ ଥିଲା, ଯୋଗାଯୋଗରେ ଥିଲେ ଭାଇ। ମାନେ ଯେତେ ଇଟା ହେଲେ ବି ଚିନ୍ତା ନାଇଁ କର ବୋଇଲେ, ନାଇଁ କେଁ? ଟାଟା ଟିକେ କର, ଟିକେ କର। ହେନ୍ତା ବୋଇଲେ ହବା। ବାସ୍। ହଁ, କହନ୍ ଆଜ୍ଞା, କହନ୍। ଆମର ଗାଁକେ ଆସଲେ ଯେ ଆପଣମାନଙ୍କୁ ଖୁସି ଲାଗଲା? ହଁ, ଆମେ ଖୁସି ଅଛୁ ଆଜ୍ଞା, ନିଶ୍ଚୟ ଖୁସି। ଖାନା ପିନାଟା ଠିକ୍ ରହେଲା ତ? ହଁ, ହଁ, ହଁ। ଆପଣଙ୍କର ଦଣ୍ଡ ପ୍ରତି ଆମର ଗାଁ ଲୋକ ବହୁତ ସ୍ନେହ ମମତା, ବହୁତ ଖୁସି। ଆଜ୍ଞା, ଧନ୍ୟବାଦ। ଠିକ୍, ଠିକ୍। ଠିକ୍ ଅଛେ ଦର୍ଶକ ବନ୍ଧୁ। ଆରୁ ଏ ଦେଖାଲି ଯେ। କହୋ ଆଜ୍ଞା। ଭଲ ଲାଗଲା ଯେ। ଆଜ୍ଞା, ଆଜ୍ଞା। ଠିକ୍, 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 ଠିକ୍। ଦେଖୁନ୍ ଆମର ଗାଡ଼ି ଇଟା। ଆମେ ବାହାରି ଗଲୁନ, ଇଟା ସାମାନ ଲୋଡ ହେଇଗଲାନ। ନାଇଁ, ନାଇଁ, ସେ ଦାଦା ସାଙ୍ଗେ ଯାଇଛନ୍। ସେ ବରୁଣକେ ଫୋନ୍ ଟିକେ କର। କିଏ, କିଏ? ହାଇ ମମତା ରାଧା ଦେଖୁନ୍। Okay, okay, okay. ଆସ, ଭଲ ଲାଗବା ଦେଖ। କାର ସାଙ୍ଗେ ଯାଇଛନ୍, କାର ସାଙ୍ଗେ? ଏକଲା।